ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଜି କାଣା ହେଇଛେ ଦେଖ, ଆମର ଛୋଟ ଛୁଆ ଦେଖ କେତେ କାମ କରୁଛେ ଆଜିକା, ବହୁତ କାମ କରସି। ଆଉ ଗୁଟେ ଦେଖ, ମୋର୍ ପୁଅକେ ଦେଖ, ସେ ତାର୍ କାମ ଚଲେଇଛେ। ଏବେ ଟ୍ୟୁସନ୍ରୁ ଆସ୍ଲା, ଆଉ ସ୍କୁଲ୍ ନାଇଁ ଯାଏ କହୁଛେ, ତାର୍ ଚାଲିଛେ। ଆଜି କାଣା କରୁଛୁ ଆମେ ଦେଖଉଛେ। ଆମର୍ ଘରେ ଆଜି ଚାଉଲ୍ ପୁରା ଭିତରେ ସବୁ ସେଟ୍ କରୁଛନ୍, ଯେନ୍ଟା କି ଇଟା ନାନୀର୍ ଚାଉଲ୍ ସବୁ ଇଟା ସେଟ୍ କରାହେଲା, ଇ ଜାଗାରେ ରଖା ହେଲା। ଜାଗା ହଉଛେ ଆମର୍ ପୂଜା ଘର୍, ଯେନ୍ଟା କି ଭିତରେ ଚାଉଲ୍ ରଖା ହଉଛି। ପଲେଆ। କିଟି, କିଟି, ସବୁ ଦେଖ, ପୁରା ଧାଡ଼ିକେ ଧାଡ଼ି, ଧାଡ଼ିକେ ଧାଡ଼ି। ପାଏନ୍ ବି ଆସ୍ଲାନ, ସପ୍ଲାଇ ପାଣି ଯେନ୍ ଦେସନ୍ ଗାଁରେ ସବୁ, ଆଉ ମୁଇଁ ଟାକିରେ ଲଗେଇଦେଲି ଏବେକା। ଆଉ ରହ, ଆୟୁଷ୍ କାଁ ହେଲା ଯେ ଆଜି ସ୍କୁଲ୍ ନାଇଁ ଗଲା, ମୁଇଁ ପଚରି ଦେସି। ତାର୍ ଲାଗି ବ୍ରେକଫାଷ୍ଟ ଦେଖ, ସବୁ ରୁଟି ଭଜା ସବୁ ସରି ଯାଇଥିଲାନ, ସେ ନାଇଁ ଗଲା ଆଜିକା। ପଚରି ଦଉଁ ତାକେ, ସେ ଖେଲୁଛେ ହେଲା। ହଁ ବାବୁ, ଆଜି କାଁ ହେଲା ଯେ ନାଇଁ ଗଲୁ ସ୍କୁଲ? ଆଜି ମତେ ଖୁବ୍ ଭଲ୍ ଲାଗୁଥିଲା। ଆଜି ହେନ୍ତେ ହିଁ ମତେ ଖୁବ୍ ଭଲ୍ ଲାଗୁଥିଲା, ସେଥି ଫେର୍ ଆଜି ଫେର୍ କେନ୍ ଆଡ଼େ ଯିବାର ଥିଲା ତ, ସେଥିଲାଗି ନାଇଁ ଯାଏ। ବ୍ରେକଫାଷ୍ଟରେ ହେଇଛେ ରୁଟି, ଆଲୁ ଭଜା। ଆଉ ଏବେ ମୁଇଁ ବ୍ରେକଫାଷ୍ଟ କରୁଛେଁ। ସେମି ତ ଲେଇ ଆସିଛୁଁ ସାଙ୍ଗେ ସାଙ୍ଗେ ପୁରା ଦେଖ। ତାଜା ତାଜା ପୁରା ସକାଲୁ ପୁରା। ଏଟା ମୁଇଁ ବ୍ରେକଫାଷ୍ଟ ସରାନି, ବ୍ରେକଫାଷ୍ଟ ସରଲା ପରେ ସେମି ତୁଲବାର୍ ଲାଗି ସାଙ୍ଗେ ସାଙ୍ଗେ ତୁଲି କରି ନେଇକି ଏଇଟା ଆମେ ପୁରା ଏତେ ବଡ଼ ବାରି ଅଛେ। ଏଇଟା ସବୁ ବାଇଗଣ ମାନେ ଦେଖ କେନ୍ତା ଜଗା ହେଇଛେ, ଆମ୍ ଗଛ୍, କମଲା ଗଛ୍ ସବୁ ଅଛେ ଜାଗାରେ। ଆଉ ଏତେ ବଡ଼ ବାଡ଼ି ଏଇଟା। ଆଉ ଏଇ ଜାଗା ଏଇଟା ଏବେ ସେମି ତୁଲି କରି ନଉଛୁଁ। ଏବେ ସାଙ୍ଗେ ସାଙ୍ଗେ ଏଇଟା ନେଇକି ଆଜି ହେବା ସେମି ତରକାରୀ। ଠିକ୍ ଅଛେ, ମୁଇଁ ଘରକେ ଆଏସିନ, ମୁଇଁ ସେମି ତୁଲି ସାରଲିନ। ସେମି ତୁଲି କରି ଆନଲୁ। ଆଜି ସେମି ତରକାରୀ ହେବା। ଏବେ ମୋର୍ କାମ୍ ଷ୍ଟାର୍ଟ ହେଇଗଲା। ଏବେ ମୁଇଁ ଏଇଟା ସବୁ ସଫା କରମି ଏବେ। ଦେଖ କେତେ ମଇଲା ପୁରା ଏଇ ନିକେ ଉପରେ ଅଛେ। ଏ ସବୁ ଆଜି ମଇଲା ସଫା କରମି ଏବେ ମୁଇଁ। ଚାଲୁନ୍, କାମଟା ଷ୍ଟାର୍ଟ କରସିନ ମୁଇଁ ଏବେ। ଆପଣମାନେ ଦେଖିପାରୁଥିବେ, ପୁରା ମୁଇଁ ପୁରା ରେକ୍ ଉପରକେ ପୁରା ପଲେଇ ଆସିଲି। ଆଉ ଏଇଟା ସବୁ ସଫା କରୁଛେଁ। ଉପରେ ଥିଲା ଏ ରେକ୍ ଉପରେ, ଆଉ ରେକ୍ ଉପରେ ଏଇଟା ମୁଇଁ ବସିଛେଁ। ଆଉ ଏଇଟା ସଫା ଚାଲିଛେ ମୋର୍। ସଫା କରିସାରିଲା ପରେ କ୍ଲିନ୍ କରିଦେଲି ଏଇଟା ସବୁ ଉପର ପୁରା ସଫା। ଏତେ ମଇଲା ଏଇଟା ସବୁ ଦେଖ, କେତେ ମଇଲା ପୁରା ଉପରେ ଥିଲା, ଏତେ ମଇଲା ପୁରା। ଦେମି ପ୍ଲେଟ୍, ଦେମି, ଦେମି। ହଁ? ହେତ୍କି ଖାଇବୁ ନା କେଁ? ହେତ୍କି ଖାଇବୁ ନା? ଚାମଚ ଗୁଟେ ଆଣରେ। ଖାଇ ଦେଖ କେନ୍ତା ଲାଗୁଛେ କାଲି। ବାପା ଯାଇଥିଲେ ମାର୍କେଟ, ଇଟା ଅଟା ପ୍ୟାକେଟ୍ ଗୁଟେ ଆନଲେ ଆଉ କୋଲଗେଟ୍ ଆଉ ତେଲ୍ ଡ୍ରମ୍ ଗୁଟେ। ଆଉ ଏତେ ସାମାନ ଦେଖ, ପୁରା ପନିପରିବାଟା ବଜାରରୁ ଆନଲେ ଏଇଟା ସବୁ। ପୁରା ଏତେ ବଡ଼ ଘର୍, ପୁରା ଏତେ ବଡ଼ ଘରେ ଆଜି ମୋର୍ କାମ୍ ଚାଲିଛେ। କାମ୍ ବାଦେ ବାଇ ହେଇଯାଇଥିଲି। ଆଉ ଆମର୍ କାମ୍ ସରଲା ପରେ ମୋର୍ ଗାଧା ଗୁଧି ସରିଗଲା। ଆଉ ମୁଇଁ ପୂଜା ଟିକେ କରିଦେସି। ଆଉ ଖାନା ପିନା ଲଞ୍ଚ ଟାଇମ୍ ତ ହେଇଗଲାନ। ଆର୍ ଆଜି ତ ଯେ କହେଲି ଆପଣମାନକେ, ସେମି ହେଇଥିଲା, ସେମି ତରକାରୀ। ଏବେ ମୁଇଁ ପଖାଲ୍ ଆନିକରି ଖାଉଛେଁ। ଆମ ଘରେ ଆଜି ପଖାଲ୍ ହେଇଛେ, ସେମି ତରକାରୀ ଆଉ ମିଲମିକର୍ ବଡ଼ି। ସେମି ତରକାରୀ ଆଉ ମିଲମିକର୍ ବଡ଼ି ଆଉ ଇଟା ରହେଲା ଆମର୍। ଏବେ ଆମର୍ ଲଞ୍ଚ ଟାଇମ୍ ସରିଗଲା, ଆମେ ଖାଇସାରଲୁ ସମସ୍ତେ। ଆଉ ଯଦି ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। କାରଣ ନାଇକେ ମୁଇଁ ସବୁବେଲେ ଆମର୍ ଘରର୍ଟା ହିଁ ଦେଖାସି, ବାହାର୍ ଏରିଆ ମୁଇଁ କେନ୍କେ ଯିବାର୍ ନାଇଁ, ଆର୍ ଦେଖେଇ ନାଇଁ ବି ପାରେ। ଆଉ ଯାହା ବି ମୋର୍ ଫ୍ୟାମିଲିରେ ଯାହା ହେସି ସେଟା ହିଁ ମୁଇଁ ଦେଖୁଛେଁ। ଘରର୍ଟା ନାଇଁ ଦେଖେଁ ବୋଲିକରି ବି କଥା ନାଇଁ। ମୁଇଁ ଯଦି ବାହାର୍କେ ଯିମି, ଆପଣମାନକେ ସିଓର ମୁଇଁ ସେୟାର କରମି ସବୁ କଥା। କାଁ କରିକି ମୁଇଁ ଯାଇ ନାଇଁ ପାରବାର୍ ବାହାର୍କେ। ଆଉ ଗାଁ ଘରେ କାଣା ହେସି କି ସମସ୍ତେ ଭିଡ଼ିଓ ସାମ୍ନାକେ ଆସ୍ବାର୍ ଲାଗି ପସନ୍ଦ ନାଇଁ କରନ୍। ସେଥିର୍ଲାଗି ମୁଇଁ ଆପଣମାନକେ ମୁଇଁ ମୋର୍ ଫ୍ୟାମିଲି ନା ମୋର୍ ପରିବାର ମୁଇଁ କାହାକେ ଦେଖାବାର୍ ଲାଗି ଚେଷ୍ଟା ନାଇଁ କରବାର୍। ମୁଇଁ ସାଇଲେଣ୍ଟ ସମସ୍ତଙ୍କେ ଦେଖାସି ଆଉ ମୁଇଁ ଭିଡ଼ିଓରେ ଆଡ଼୍ କରସି। ଆଉ ସବୁବେଲେ ଖାଲି ଆମେ ମା ପୁଅର ବେଶୀ ଆମେ ଏଇଟା କରସୁଁ, ଭିଡ଼ିଓରେ ଦେଖାସି। ଆଉ ହେତେ ବି ମୁଇଁ କାହାକେ ମୁଇଁ ଭିଡ଼ିଓକେ ଆନବାର୍ ଲାଗି ଚେଷ୍ଟା ନାଇଁ କରେ। ଆପଣମାନେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛି, ସପୋର୍ଟ କରୁନ୍। ଆପଣଙ୍କ ସପୋର୍ଟ ହିଁ ମତେ ଦରକାର। Thank you.